ଦେଖ, ଇଟା ଆମେ କେଁ ପଞ୍ଚମପଲ୍ଲୀ ବଜାରକେ ଚାଲନୁ। ଆମର୍ ପାର୍ଟି ଦେଖୁଛ କେଁ, ବଜାର ମୁନା ଟୁନା ଧରିକରି। ମୋର୍ ଶାଲୀ ଗୁଟେ ଇଟା, ମୁଇଁ ବି ଭିଡିଓରେ ହେମି ବୋଲଛି। ଇନୁ ଇଟା ଯାଉଛୁ, ଇଟା ସବେ ଗୁଟେ ଆପାର୍ଟମେଣ୍ଟ ଭିତରେ ଯାଏସୁ କିନି ଯେ, ସେ ରାସ୍ତା ଦେଇକରି ଯାଉଛୁ। ଇଟା ମୋର୍ ସଡ଼ୁ, ଇଟା ମୋର୍ ଡେଢ଼ସା, ଇଟା ଆମର୍ ବିଜୁଳି ବାବୁଟେ ଧରିଛେ, ଇଟା ମୋର୍ ଶାଲୀ ହାଏ ହାଏ କରୁଛେ। ଦେଖ, ପୁରା ବଜାର କେନ୍ତା, ବିଲ୍ଡିଂ ଭିଉ କେନ୍ତା ବଢ଼ିଆ ଦିଶୁଛେ, ମସ୍ତ ଲାଗଲା ମତେ ଜାଗାଟେ ଦେଖିକରି। ଟିକେ ସ୍ଲୋ ମୋସନ କରିଦେଇଛେଁ, ହେଥିର୍ ଲାଗି ଖରାପ ନାଇଁ ଭାବବେ। ଟିକେ ସ୍ଲୋ ମୋସନ ହେଇଯାଇଛେ। ଗଛ୍ ଗୁଟେ, ତାପରେ ଘର କେତେ ଭଲ୍ ଦିଶୁଛେ। ମତେ ହେଥିର୍ ଲାଗି ଇନୁ ସିନ୍ଟେ ନେବାର୍ ଲାଗି ଭଲ୍ ଲାଗଲା। ଆମର୍ ବିଜୁଳି ବି ଦେଖୁଛ କେନ୍ତା ସ୍ଲୋ ମୋସନରେ ଚାଲି ଆସିଛେ। ଇଟା ହଉଛେ ଆପାର୍ଟମେଣ୍ଟ। ଇଟା ଆସ୍ନୁ ଆମର୍ ଦୁକାନ। ଇନ ଚିନି, ଚିନା ସବୁ, ଇନ ସବୁ କିଛି ଘିନା ଘୁନି କରସୁଁ। ତାପରେ ଏଛେନ୍ ବର୍ତ୍ତମାନ ପଳେଇ ଯିମୁ ଆମେ ସବଜି ମଣ୍ଡି। ଇଟା ପାତଲଘଣ୍ଟା, ବାଇଗନ୍, ଗରିବ ଲୋକ୍ କୁପା ଘିନସୁଁ। ଇଟା ଆମର୍ ବାବୁକେ କୁରକୁରି ଗୁଟେ ଘିନି ଦେଇଛେ, ଖଉଛେ। ଆର୍ କାଣା ଘିନମି, ଗାଡ଼ି ଘିନମି ବାପା ବୋଲଛେ। ଇଟା ଦେଖ କୁପା, ସବଜି ମଣ୍ଡି ଥି ଘିନୁଛୁଁ। ଇଟା ଯଉଛୁଁ, ଘରକେ ଆଉଛୁଁ, ଇଟା ମୁନା ବହିଛେ ଆମର୍ ରିଙ୍କି। ଆର୍ ବାବୁକେ ଧରିଛେ ମୁଇଁ, ଥମ୍ସଅପ୍ ବୋତଲ ଧରିଛେ। ଇଟା ଥଣ୍ଡା ଥି ବି ଥଣ୍ଡା ପିଇଛେ ଆମର୍ ବାବୁ। ଇଟା ଭିଡିଓ, ଆମର୍ ଗାଁର ଭିଡିଓ। ଇଟା ଦେଖ କେନ୍ତା ଦିଶୁଥିନୁ। ଇଟା ଆମର୍ ଗାଁ ମନ୍ଦିର୍।